କାଏଁଥିର୍ ଲାଗି ଇଟା ଖେଦୁଛନ୍ ଆଜ୍ଞା ଗାଈ? ଧାନ ଖାଉଛନ୍ ଯେ ପରେ ଖେଦୁଛୁ ଆଜ୍ଞା। ହେନ୍ତା କେଁ? ହଁ। ସବୁ ଧାନ ଖାଇଦେଲେ ନ। କେନ୍ ଠାନୁ ଖେଦତେ ଲାଗୁଛନ୍? ଇଟା ଆମର୍ ଇଏ ପଟାଡ଼ି ସେ ଗୁଡ଼ୁ। ହଁ। ବନ୍ଧୁଗଣ ଆଉ ଆଜ୍ଞାମାନେ, ବହୁତ କିଛି ଦିନ ହେଇଗଲାନ ଦେଖବାର୍‌କେ ମିଲୁଛେ ସୋନପୁରରେ ଯେ ଗୁଟେ ସମସ୍ୟା, ଗାଈ ବାଛୁରୀ ରୋଡ ରାସ୍ତାରେ ବୁଲୁଛନ୍ ଆଉ ତାଙ୍କର୍ ଉପରେ କେତେ ଗାଡ଼ି ଚଢ଼େଇ କରି ତ ପଲେଇ ଯାଉଛନ୍, କେତେ ଟ୍ରକ୍, ବିଭିନ୍ନ କାର୍, ଯାନବାହନ ମାନେ, ଆଉ କେତେ ବାଇକ୍ ବାଲା ମାନେ ଆକ୍ସିଡେଣ୍ଟ ହେଇକରି ଖଡ଼ିଆ ଡଡ଼ିଆ ହଉଛନ୍। କିଛି ଲୋକ୍ ଭଲ୍ ହଉଛନ୍ ଆର୍ କିଛି ଲୋକଙ୍କର୍ ମୃତ୍ୟୁ ହେଇଯାଉଛେ। ଆଉ ଆପଣମାନେ ଦେଖବେ ନ ଦୁଇ ଦୁଇଟା ଭିଡିଓରେ ଯେ ମୋର୍ ଦୁଇ ଦୁଇ ଥର ମୁଇଁ କହିସାରିନ ପ୍ରଶାସନକେ ବି, ପ୍ରଶାସନ ଚୁପଚାପ ହେଇକରି ହାତ ଗୋଡ଼ ଧରିକରି ଏନ୍ତା କରି ବସୁଛେ। କାଣା ପ୍ରଶାସନରେ ଭଲ୍ ଲୋକମାନେ ନାଇଁ ନ କେଁ? ଆଉ ଯଦି ଘରୁ ପୂଜା ପାଠ କରି କରି ଆସୁଛନ୍, ସନାତନ ରକତ୍ ଯଦି ଅଛେ, ହିନ୍ଦୁତ୍ୱ ରକତ୍ ଯଦି ଅଛେ, ତ ଏ ଉପରେ କାର୍ଯ୍ୟାନୁଷ୍ଠାନ କାଁ ହେଲା ଯେ ନାଇଁ କରବାର୍? ମ୍ୟୁନିସିପାଲିଟିର ବି କର୍ତ୍ତବ୍ୟ ଅଛେ, ସୋନପୁର ପ୍ରଶାସନର ବି କର୍ତ୍ତବ୍ୟ ଅଛେ, ଇମାନଙ୍କୁ ସୁରକ୍ଷାରେ ରଖବାର୍ ଲାଗି। ଗାଈ ବାଛୁରୀ ମାନେ ବହୁତ ବିପୁଲ ମାତ୍ରାରେ ପୁରା ବଡ଼ ହିସାବରେ ଆକ୍ସିଡେଣ୍ଟ ମାନେ ଯେନ୍ ହଉଛନ୍, ଆଉ ତାଙ୍କୁ ଟ୍ରିଟମେଣ୍ଟ ମାନେ କରୁଛନ୍ କିଛି ଲୋକ, ଆର୍ କିଛି ଲୋକ କିଛି ଜାଗାରେ ଟ୍ରିଟମେଣ୍ଟ ନାଇଁ ହେଇପାରବାର୍। ବହୁତ ହିସାବରେ ସେମାନଙ୍କର ବି ଯେନ୍ଟା କହି ନାଇଁ ହେବାର୍। ଯେହେତୁ ଗୁଟେ ମୁଇଁ ହିନ୍ଦୁ ଛୁଆଟେ ଆଉ ଭଗବାନକୁ ମାନସି, ତ ତାଙ୍କର ବିଷୟରେ ବେଶୀ କିଛି କହି ନାଇଁ ପାରବାର୍, ବହୁତ ଗୁଲଗୁଲା ହେଇଯାଉଛନ୍। ଆଉ ସେ ଅବସ୍ଥା ମାନେ କିଛି ଦିନ ଆଗରୁ ଗୁଟେ ଆମ୍ବେଦକର ଛକରେ ଆକ୍ସିଡେଣ୍ଟ ହେଇଥିଲେ ଗୁଟେ ବାଛୁରୀ, ଆଉ ତାଙ୍କର ଅସୁବିଧାଟା ଦେଖିକରି ଆର୍ ତାଙ୍କର ଗୁଲଗୁଲା ଦେଖିକରି ଆଖିରୁ ପାଣି ବାହାରି ଯାଇଥିଲା। ଆଉ ସେଟା ଟ୍ରିଟମେଣ୍ଟ ବି କରୁଥିଲେ ସେ ଭାଇମାନେ, ବହୁତ ବହୁତ ଭଲ୍ ଭାଇମାନେ। ସେମାନେ ଟ୍ରିଟମେଣ୍ଟ କରିକରି ସେନେ ଖାଇବାର୍‌କେ ଦେଇକରି ଗୁରସ୍ ବୋତଲ ଯେନ୍ତା ସେ ଛୁଆକେ ପିଆସନ୍, ହେନ୍ତା ବୋତଲରେ ଗୁରସ୍ ବି ପିଉଥିଲେ। ହେଲେ ବି କିଛି ସଫଲତା ନାଇଁ ମିଲଲା ଏତେ ପରିଶ୍ରମ କଲା ପରେ ବି ସେ ବାଛୁରୀର। ତ ଇନ ପ୍ରଶାସନର ଦାୟିତ୍ୱ ଅଛେ କି ନାଇଁନ? ଆର୍ ପ୍ରଶାସନର ଯଦି ଦାୟିତ୍ୱ ଅଛେ, ଇ ଗାଈ ଗୋରୁ ଆଉ ବାଛୁରୀ ମାନେ ଯେନ୍ ଅଛନ୍, ଇମାନଙ୍କୁ ସୁରକ୍ଷା କାଁ ହେଲା ଯେ ନାଇଁ ଦେବାର୍? ଆପଣ ସୋନପୁର ବାସିନ୍ଦା ମାନେ ଦେଖି ପାରୁଥିବେ ଯେ ଶହ ଶହ ସଂଖ୍ୟାରେ ଆପଣ ନିଜେ ଘରୁ ଯେତେବେଲେ କାର୍ ଧରିକରି ଆସୁଥିବେ, ବାଇକ୍ ଧରିକରି ଆସୁଥିବେ, ଇ ପ୍ରୋବ୍ଲେମଟା ଫେସ୍ କରୁଥିବେ। ଗୁଟେ ଗୁଟେ ଜାଗାରେ କାର୍ ଜାମ୍ ହେଇଯାଉଛେ। ସୋନପୁରରେ ଚଉଡ଼ା ଚଉଡ଼ା ରୋଡ ବହୁତ ଅଛେ, ହେଲେ ଗାଈ ବାଛୁରୀ ଲାଗିର୍ ଲୋକ ଏତେ ଅସୁବିଧା ହଉଛନ୍ ଯେ ସେଟା ଆପଣମାନେ ନିଜେ ଜାନି ପାରୁଥିବେ। ଆଉ କମେଣ୍ଟରେ ଲେଖବେ ବି ଆଜ୍ଞା ଆପଣମାନେ, ଅସୁବିଧା ହଉଛେ କି ନାଇଁ ହଉଛେ ଯେ। ଆଉ ସୋନପୁର ପ୍ରଶାସନ ଚୁପଚାପ ହେଇକରି ବସିଛେ, ହାତ ଗୋଡ଼ ଧରି କରି। କାହା ଦ୍ୱାରା ସେ କାମ ହେବା, କାଣା ହେବା ଯେ ବି ସେମାନେ କିଛି ନାଇଁ କୁହାବା। ତ ମ୍ୟୁନିସିପାଲିଟିକୁ ମୁଇଁ ବାରମ୍ବାର ଅନୁରୋଧ କରି କରି କହୁଛେଁ ସେମାନଙ୍କୁ ଯେ ସେ ଗାଈ ମାନଙ୍କୁ ଭଲ୍ ଜାଗାକେ ନେଇକରି କି ତାଙ୍କର ଗୁଟେ କିଛି ଗୋଶାଲା ତ ଯୁଡ଼େ ଅଛେ ବୋଲି କହୁଛନ୍, ସେ ଗୋଶାଲାରେ ପଠେ ଗାଈ ନାଇଁନ। ମୁଇଁ ନିଜେ ଯାଉଛେଁ, ଦେଖୁଛେଁ ସେ ଜାଗା ମାନଙ୍କୁ, ଗୁଟେ ପଟ ବିଲ୍ ଗାଈ ନାଇଁନ। ସେ ଦାୟିତ୍ୱ କିଏ ନେଇଛେ? ଦାୟିତ୍ୱ ନେବାଲା କାହିଁ ଯାଇଛେ? ଦାୟିତ୍ୱ ନେଇଛେ କେବେ କେନ୍ ଟ୍ରିଟମେଣ୍ଟ ମୁଇଁ ନି ଦେଖବାର୍ ତଲକାର। ପିଲାମାନେ କରୁଛନ୍। ବେଶୀ କିଛି ନାଇଁ କହେ ଆଜ୍ଞା ଆପଣମାନଙ୍କୁ। ଆପଣ ନିଜେ ପ୍ରୋବ୍ଲେମ୍ ମାନେ ଫେସ୍ କରୁଛନ୍, ଆପଣମାନେ ନିଜେ ବିଲ୍ ଯନ୍ ଆଉ ପ୍ରଶାସନକେ ଜନନ୍। ଆଉ ମୁଇଁ ବି ମୋର୍